କଥା ଯେ ମାଇଁ ତ ପଚରାଲେ। ହଁ। ତିନ୍ ହୁଲକା ପାନି କିଏ ହେଇଥିଲେ ଆର୍ ଡଙ୍ଗାକେ ଢୁକିଥିଲେ କହିଦେବ ବୋଲିଥିଲେ, ଆମେ କହିଦେଲା। ହଁ। ଆମେ ଗୁଟେ ପଚରାମା, ସମ୍ଭଲେଇ ପାରବେ କେଁ ପଚରା? ମୁଇଁ ବି ହେଟା ଗୁଟେ ପଚରାମି। କାଁ ବୋଲି ତୁଇ ପଚରାବୁ? ତୁଇ ପଚରେ ସାର୍ ତ ମୁଇଁ ପଚରାମି ଯେ। ତୋର କରୁଥିସି ନା। ହଉ ଯେ ସମ୍ଭଲେଇ ପାରବ କାଁ ବଲ୍? ନା ଗୋ। ସମ୍ଭଲେଇ ପାରବ? କାଣା ସମ୍ଭଲଉଛ? ଆମର ଆଡୁ ଗୁଟେ ଆମେ ବି କରମୁ। କାଣା? କରମୁ। କାଣା କରୁଛ? ପ୍ରଶ୍ନ କରମୁ। ଗୁମର ପ୍ରଶ୍ନ ପଚରବୁ। ଯେ ତୁମେ କାଣା ଜାନିଛ ଯେ ଆମକୁ କରବ? ନାଇଁ, ଆମେ କେନ ଆମେ ଜାନିଛୁ। ସଖା, ହଁ, ହଁ। ଯେ କେନ୍ କଥା ପଚରାମା ଜାନିଛ କାଁ? କେନ୍ କଥା? ଆଗୋ ସଜନୀ ମୋର୍ ସଜନୀ, ମୋର୍ ସଜନୀ ର ସଜନୀ, ରାଧା ସଜନୀ। ଆଗୋ ସଜନୀ ରେ ସଜନୀ ରେ ସଜନୀ ରେ ସଜନୀ ମୋର୍ ବାଣୀ ସଜନୀ। ଏ ମୁଇଁ କଥା ଗୁଟେ ପଚାରିମି, କହିଦେବୁ ସଜନୀ, ମୋର୍ ରାଧା ସଜନୀ। ଗୋ ସଜନୀ ଗୋ ସଜନୀ ଗୋ ସଜନୀ ଗୋ ସଜନୀ, ମୋର୍ ରାଧା ସଜନୀ, ମୋର୍ ରାଧା ସଜନୀ। ସଖା, ମାଇକେ କାଣା ପଚରାମି ଜାନିଛୁ କାଁ? ଆଗୋ ମୋର୍ ଧନ। ଆଗୋ, ଆର୍ ଯେତେବେଲେ ଡଙ୍ଗାରେ ଗୋ ବସିଲୁ ଆମେ, ତମକେ ବସାଲୁ ଆମେ। ସଖା, ଯେତେବେଲେ ଡଙ୍ଗାରେ ମୁଇଁ ବସାଲି, ଯେ ମାଇ ଗୁଟେ କଥା କରିଥିଲେ, ଆଗୋ କୁମ୍ଭ ନେଇ, ଆଗୋ କୁମ୍ଭ ନେଇ ରଖିଥିଲ କେଉଁ ମଙ୍ଗେ ଗୋ ମାଇ, କେଉଁ ମଙ୍ଗେ? ତୁମେ ଯେନ୍ କୁମ୍ଭରେ ଦହି ବି ଧରିଥିଲ, ହଁ, ହଁ। ମୁଇଁ ଡଙ୍ଗାରେ ତମକେ ବସାନି ଯେ ସେ କୁମ୍ଭଟା ଡଙ୍ଗାର କେନ୍ ମଙ୍ଗେ ତୁମେ ରଖିଥିଲ? କେନ୍ ମଙ୍ଗେ ବୋଲୁଛ? ଇ କଥା କହେବ ଆର୍ ଗୁଟେ କଥା। ଆଗୋ ଯେତେବେଲେ ନାଭ ପାରି ଦେଲୁ ଗୋ ଆମେ, ମାଇ ଦେଲୁ ଗୋ ଆମେ। ଦେଖି, ଆଗୋ ଦହି କୁମ୍ଭ ନେଇ ତୁମେ ବସାଲ କୁମ୍ଭେ, ସତେ କେଉଁ ଗୋ ମଙ୍ଗେ? ସଖା, ମାଇ ସେ କେନ୍ ମଙ୍ଗରେ ରଖିଥିଲେ ସେ କୁମ୍ଭ, ସେ କଥା କହେବେ। ଆର୍ ଗୁଟେ କଥା କହେବେ। ଆଗୋ ଇ କାତ ବାଘିଲା ବେଲେ ଗୋ, କାତ ବାଘିଲା ବେଲେ, ଆଗୋ ମୋର୍ ହାତ କେନେ ତୁମର ଦେଲି ସଜନୀ। ସଖା, ମୁଇଁ ଯେତେବେଲେ ଡଙ୍ଗା ବାହିଲେନି, ଭୁଜନି ହାତେ ଡଙ୍ଗା ବାହିଛେ, ଆରି ବାମ ହାତରେ ତାକର କେନ୍ ଜାଗାକେ ଧରିଥିଲି? ବାମ ହାତରେ କେନ୍ ଜାଗାକେ ଧରିଥିଲୁ? ଆଗୋ ମୋର୍ ଧନ, ଆଗୋ ଡାହାଣ ହାତରେ ମୁଇଁ ଡଙ୍ଗାକେ ବାହିଲି। ଆଗୋ ବାମ ହାତେ, ମୁଇଁ ବାମ ହାତେ କେନ୍ ଠାନେ ଧଇଲି ସଜନୀ, ମୁଇଁ ଧଇଲି ସଜନୀ। ଆଗୋ ସଜନୀ ଗୋ ସଜନୀ ଗୋ ସଜନୀ ଗୋ ସଜନୀ, ମୋର ସଜନୀ। ସଜନୀ ଗୋ ସଜନୀ ଗୋ ସଜନୀ ଗୋ ସଜନୀ, ମୋର ସଜନୀ। ସଖା, କେଉଁ ମଙ୍ଗରେ କୁମ୍ଭ ରଖିଥିଲେ? ଆର୍ ମୁଇଁ ନାବ ବାହିଲା ବେଲକେ ମୋର୍ ଡେବ୍ରି ହାତଟା ମାଇର୍ କେନ୍ ଜାଗାରେ ରଖିଥିଲି? ତାଙ୍କର ଅଙ୍ଗରେ, ହଁ, ସେ ବି ଦେଇଥିଲା। ଆର୍ ଗୁଟେ କଥା, ଆଗୋ ମୋର୍ ଧନ। ହଁ। ଆଗୋ ମାୟାରେ ମୁହି ଗୋ ପଲଙ୍କଟେ ନିର୍ମାଣିଲି। ମୁଇଁ ମାୟାରେ ଗୁଟେ ପଲଙ୍କଟେ ତିଆର କରିଥିଲି ନାବରେ। ଆଗୋ କେଉଁ ପଲଙ୍କରେ ମାଇ ଗୋ ତମକେ ବସାଲି? କାଏଁ ପଲଙ୍କ? ସୁନାରଟା କି ରୂପାରଟା? ଯାହା ହେଲେ ବି ତ ନାଁଟେ ଧରବ। ସୁନାଟା କି ରୂପାଟା କି ମୋତି କି ମାଣିକ୍ୟ କି କାଠରଟା, ସେ ପଲଙ୍କର ନାଁ ମତେ କହେବ। ହେଲା ତ? ସଖା। ହେଲା ତ? ଆଗୋ। କେନ୍ତା ହେଇ? ଦେଖ ନା, ହେଲା, ମୁଇଁ ଗୁଟେ ଶୁଣା ତ, ତମକୁ ପଚରାଉଛେଁ। ହଁ। ଯେ ଡବଲଟା କି ସିଙ୍ଗଲଟା ତିଆରିଥିଲ? ଡବଲ ବେଡ ବାଲା। ହଁ, ତୁଇ କାଣା ପଚରାଉଛୁ, ପଚରା। ଏ ପଲଙ୍କ ତ ଡବଲ ବେଡ ହେଇଥିଲା। ହଁ। ତାର ମଚୁଆ କେତେ କେତେ ଫୁଟ ଲମ୍ବା ଥିଲା ଟିକେ କହେବୁ। ହଁ। ସଖା, ଆଗୋ ମାୟାରେ ପଲଙ୍କ ଏକ ନିର୍ମାଣ କଲି। ଆର୍ ପଲଙ୍କର ନାମ ମତେ କହ ଛଏଲି ଗୋ ମାଇ, କହ ଛଏଲି। ଇ କଥା କହିଦେବ, ଇ କଥା କହିଦେବ, ଇ କଥା କହିଦେବ। ମାଇ ଗୋ ଚାଣ୍ଡାଲ କରେ ଦଇନି ଗୋ, ଦଇନି ଗୋ, ଦଇନି। ସଜନୀ ଗୋ ସଜନୀ ମୋର ସଜନୀ ଗୋ ସଜନୀ ମୋର ପ୍ରାଣ ସଜନୀ। ସଜନୀ ଗୋ ସଜନୀ ଗୋ ସଜନୀ ଗୋ ସଜନୀ ମୋର ପ୍ରାଣ ସଜନୀ। ସଖା, କେଉଁ ମଙ୍ଗରେ କୁମ୍ଭ ରଖିଥିଲେ? ଆର୍ ନାବ ବାହିଲା ବେଲକେ ରାଧାର ତାର ଅଷ୍ଟ ଅଙ୍ଗ, ତାର ଅଙ୍ଗରେ ମୋର୍ ହାତଟା କେନେ ରଖିଥିଲି? କେନ୍ ଅଙ୍ଗରେ ମୋର୍ ହାତ ଥିଲା? ଆଉ ଯେନ୍ ମାୟା ରୂପରେ ଯେନ୍ ପଲଙ୍କ ତିଆର କରିଥିଲି, ସେ ପଲଙ୍କର ନାଁ କାଣା? ମୁଇଁ ନି ଜାନି ବଲ ଦିଅ। ଆଗ ପିଲା। ହଁ। ଯେ ତୁମର ଗେମଟେ ଲାଗନୁ ଗୋ। ଗେମଟେ ଲାଗଲ? ହଁ। ଗେମ୍ ଲାଗଲେ ତ ନି ହଏ, ଖୋଲି ଦେଲେ ସିନା ଗେମ୍ ଲାଗବ। ନି ଜାନି ବଲ। ନି ଜାନି ଆମେ। କେନ୍ତା? ହଁ। ଅଡିଏନ୍ସରୁ କେନ୍ ଆଜ୍ଞା ଗୁଟେ କଥା ପଚରାଲେ ଆମେ ନି ଜାନି ବଲେ ମାଫ କରି ଦଉଛନ୍। ମାମୁ ଗୋ। ଏ ବହୁ, ହେ ତୁମର ବିଏମପୁର ଲକ୍ଷ୍ମୀରେ ଗଲା କହିଦେବା ଲୋ। ଲକ୍ଷ୍ମୀରେ। କାଣା ଭାବୁଛନ୍? ନେଇ ତ ନେଇ ଜାନି ବୋଲୁଛୁଁ। କାଁ ହେଲା ଯେ? ତମର ମନେ ମନେ? ଆଗୋ। କାଁ ହେଲା? ଟାଇମ ନାଇଁ ନ ଛୁଆ ଖେଲାଲେ ଯେ, ନାଇଁ ଯଦି କହି ପାରୁଛ, ଖୋଲି ଦେଲେ ଭିତରକେ ଟପ୍ କରି ଢୁକି ଯିମୁ। ଦେଖୁଛ ଔଷଧ ବେଡ଼ାକୁ। ସତେ। ହେଁ? ହଁ, ଏ ବହୁ। ଯଦି କହେମା, ସତେ ନାଇଁ ଜାନି ବୋଲୁଛନ୍ ଆର୍ ହେଟା କହୁଛନ୍। ଆଗୋ, ଇ କଥାବାର୍ତ୍ତା କଲେ ତୁମର ଘରକେ ସତ୍ ଫିରି ଯିବ ତ? ଇ କଥାବାର୍ତ୍ତା କହେଲା ତୁମର ଘରକେ ଯିବ କାଁ, ସତ୍ କର। କାଁ କରତି? ହେନ୍ତା କେ? ଆର୍ ମାଗଲା ବେଲକେ ତରକାରୀ କାଁ ବଏଲା? ହେନ୍ତା କେ? ଆଗୋ, ହେଟା ତାଙ୍କର୍ ଲାଗି ରଖିଥିଲେ ଗୋ। ଇ ଛୁଆମାନଙ୍କର ଲାଗି ରଖିଦେଇଥିଲେ। ଏ ନନି, କାଁ ବୋଇଲେ? ନେଇ ଯାଉ ବୋଲୁଛନ୍। ନେଇ ଜାନି ବୋଲୁଛନ୍। ହଁ, ହଁ। ହୋ ଗୋ ମୋର ବୁଢ଼ା ବେଙ୍ଗ, ହୋ ଗୋ ମୋର ବୁଢ଼ା ବେଙ୍ଗ। ଆମର୍ ସାଙ୍ଗେ ଫେର୍। ତମେ ଯେତେ ଘିଚି ଟାନି ହେଲେ, ଆଜି ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଦୁହେଁ ନାଇଁ ହୁଅ ନ ଡେଙ୍ଗ। ହଏ ଗୋ ମୋର ବୁଢ଼ା। ଖାତା। ହଏ, ଖାତା ଦେଖି ଯାଉଛେ ବାବୁ। ସେନ୍ତା କେଁ? ହଏ। ହଏ ଗୋ ମୋର ବୁଢ଼ା ବେଙ୍ଗ, ହଏ ଗୋ ମୋର ବୁଢ଼ା ବେଙ୍ଗ। ଆର୍ ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ। ଏ ବହୁ। ଚିହ୍ନୁଛ କି ନି ଚିହ୍ନବାର୍? ହେନେ ଥ, ହେନେ ଥ। ଘରେ ଥ, ଘରେ ଥ। ନନିଲୋ। ବାବୁ। ଆର୍ ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଆଗୋ ବାବୁ, ତୁମେ ନାଇଁ ହୁଅ ନ ଡେଙ୍ଗ, ହୋ ଗୋ ମୋର ବୁଢ଼ା ବେଙ୍ଗ। ତୁମେ ନାଇଁ ହୁଅ ନ ଡେଙ୍ଗ, ହୋ ଗୋ ମୋର ବୁଢ଼ା ବେଙ୍ଗ। ଗୋ। ଉତ୍ପାତ ହେଲେ କେନ୍ତା କରମା? ଭାଙ୍ଗ ଟିକେ ଦେଖ ଲୋ, କିଏ ଖାଉଛେ କାଁ ଯେ? କିଏ? ମା ଗୋ ମା। କାଁ କରବ? ବଡ଼ ମା ଅଛନ୍ ଯେ। ଆଗୋ ବଡ଼ ମା, ଭାଙ୍ଗ ଖାଇସ? ଭାଙ୍ଗ ପକେଟ ଦିଅ ତ। କାଁ କରବ ଭାଙ୍ଗ? ଆର୍ ବେଶୀ ଉତ୍ପାତ ହେବ ବଏଲେ, ବେଶୀ ଉତ୍ପାତ ହେବ ବଏଲେ, ବେଶୀ ଉତ୍ପାତ ହେବ ବଏଲେ କାଁ କରମୁ? ନାଇଁ, ନାଇଁ, କାଁ କରବ? ମାଗି ଖୁଆଇଦେମୁ ଭାଙ୍ଗ, ହଏ ଗୋ ମୋର ଢୁଢା ବେଙ୍ଗ। କାଁ ହେବା ତାହିରେ? ପୁରା ହେଇଯିବ ନ ଡାଙ୍ଗ, ହଏ ଗୋ ମୋର ଢୁଢା ବେଙ୍ଗ। ଇମାନେ ପୁରା ବାଉରି ହେଲେ ନ। କାଁ ହେଲା? ଆରେ ବେଡ଼ି, ଯଦି ଭାଙ୍ଗରେ ମୁନୁଷ ମରୁଥିତେ। ହଁ। ହେ, ଖେତେ ଖଲାରେ ନି ଝିଟତେ ଭାଙ୍ଗ। ମୋର୍ ବାବୁ ଗୋ, ଆର୍ ବେଶୀ ଉତ୍ପାତ ହେବ ବଏଲେ, ବେଶୀ ଉତ୍ପାତ ହେବ ବଏଲେ, ବେଶୀ ଉତ୍ପାତ ହେବ ବଏଲେ। ନେ ହୋ ହେନ୍ତା ଉତ୍ପାତ। ଛି ଛି ରେ କଞ୍ଚା ପଇଡ଼, ଭାସି ଯାଉଥିନ ମଝା ନଈରେ, ଛିନି ଆନିଥିଲି ତୋତେ। ଆଜି ପାକୁଆ ଗାଲରେ ମାଉସ ଲାଗିଲା, ଜବାବ ଦଉଛ ମତେ। ନେ ଆସ। ମାଗି ଖୁଆଇ ଦେମୁ ଭାଙ୍ଗ, ହଏ ଗୋ ମୋର ବୁଢ଼ା ବେଙ୍ଗ। ତୁମେ ନାଇଁ ହୁଅ ଡାଙ୍ଗ, ହଏ ଗୋ ମୋର ବୁଢ଼ା ବେଙ୍ଗ। ଏ ବହୁ। କାଁ ହେଲା ଲୋ? ସେ କଥାବାର୍ତ୍ତା କହିଦ, ପିଲା ଆଗରୁ କହିଦେମା। ହଁ, ହଁ। ଶୁଣ ଶୁଣ କଳା କାହ୍ନୁ, ହେ ବ୍ରଜ ମୋହନ, ଯାହା ପଚାରିଲେ ବାବୁ କରିବି ଗାୟନ। ଶୁଣ ଶୁଣ କଳା କାହ୍ନୁ, ହେ ବ୍ରଜ ମୋହନ, ଯାହା ପଚାରିଲେ ବାବୁ କହୁଅଛି ପୁଣ। ଆର୍ ଯମୁନା କୂଳରେ ବାବୁ ନାଉରୀ ଯେ ଥିଲା, ଯମୁନା କୂଳରେ ବାବୁ ନାଉରୀ ଯେ ଥିଲା, ସର୍ବ ଗୋପୀମାନଙ୍କୁ ଯେ ତୁମେ ପାରି କଲ, ସର୍ବ ଗୋପୀମାନଙ୍କୁ ଯେ ତୁମେ ପାରି କଲ। ବାବୁ ଗୋ, କାଁ ବୋଲଥିଲେ? କାଁ ବୋଲଥିଲେ ଲୋ? ଯେ ତମର ସେ ସେ ତାଙ୍କର କେନ୍ ମଙ୍ଗରେ ବସିଥିଲେ ବୋଲେ କି ଦଧି କେନ୍ ଥୋଇଛ ବୋଲେ? ସେ ତୁମର ସେ ଦହିଟା କେନ୍ ଥୋଇଥିଲେ? ତୁମର କେନ୍ ମଙ୍ଗରେ? କେନ୍ ନାବରେ ରଖିଥିଲ? କୁମ୍ଭ? କେନ୍ ମଙ୍ଗ? ତୁମର ଦହି କୁମ୍ଭ। କୁମ୍ଭ ଥିଲା ପ୍ରଥମ ମଙ୍ଗରେ, ଶୁଣୁଥିବ ବାବୁ ଧୀରେ ଧୀରେ। କୁମ୍ଭ ଥିଲା ପ୍ରଥମ ମଙ୍ଗରେ, ଶୁଣୁଥିବ ବାବୁ ଧୀରେ ଧୀରେ। ପଲଙ୍କର, ପଲଙ୍କର ନାମ ଯେ ପଲଙ୍କର ନାମ। ପଲଙ୍କ ବୋଲି ପଲଙ୍କର ନାମ ଗୋ ପଲଙ୍କର ନାମ। ଆର୍ ହରିବଂଶରେ ଅଛି ପ୍ରମାଣ, ଶୁଣ ଶୁଣ ଆଗୋ ବାପ ଧନା। ହରିବଂଶରେ ଅଛି ପ୍ରମାଣ, ଶୁଣ ଶୁଣ ଆଗୋ ବାପ ଧନା। ରାଧା ଦଧି ବିକି ଗଲା ବେଲକେ ତାକର କୁମ୍ଭଟା ପ୍ରଥମ ମଙ୍ଗରେ ଥିଲା। ମଙ୍ଗରେ ଥିଲା। ହଁ, ହଁ। ଏବଂ ସେ ପଲଙ୍କ ନା କୃଷ୍ଣଙ୍କର ହସ୍ତ ଖାନ୍ଦରେ ଥିଲା। କାନ୍ଧରେ ଥିଲା। ରତ୍ନ ପଲଙ୍କ ହଉଛେ ପଲଙ୍କର ନାଁ। ହଁ, ହଁ। ହରିବଂଶ ପ୍ରମାଣ। ଆଗୋ ବାବୁ। ହଁ। ହରିବଂଶକେ ଟିକେ ଦେଖବ। ସେଟା ଡାକ ଦିଅ।